Hello guys, welcome to my mini vlog. ତ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ। ଆମେ ବି ବହୁତ ବଢ଼ିଆ ଅଛୁଁ। ଦେଖୁଛନ୍, ଆମର୍ ମା ମାନଙ୍କର୍ ସାଙ୍ଗେ ମୁଇଁ ଯାଉଛେଁ ମାର୍କେଟ। ମାର୍କେଟ ବୋଇଲେ ଏଇଟା ତୁନ୍ ଶାଗ୍ ଫଲ୍ ମୂଲ୍ ଘିନି ବୋଲି ନି ଭାବନ। ତାପରେ ଏଇଟା ଦେଖ, ଚାଲି ଚାଲି ଆମେ କଲେଜ ଛକ ପଲେଇ ଆସୁଁ। କଲେଜ ଛକନେ ଅଟୋ ଗୁଟେନେ ବସିକିନା ପଲେଇ ଆସୁଁ ମାର୍କେଟ ବିଲ୍ଡିଂ। ମାର୍କେଟ ବିଲ୍ଡିଂ ବୋଇଲେ ନି ଜାନ କାଁ? ଆମର୍ ବଲାଙ୍ଗୀରର ଶନିବାର ମାର୍କେଟ। ତାପରେ ସେନ୍କେ ପହଞ୍ଚିଲା ପରେ ଏତେ ଖାଲି ଥିସନ୍ ଯେ ମୁଇଁ ତ ଦେଖିକରି ମୁଡ଼େ ହାତ୍ ଦେସି। କାଏଁଯେ ବୋଇଲେ ସାବିତ୍ରୀ ଅମାବାସ୍ୟା ଥିସି ଆଉ ବର୍ଷା ବି ହେଇଥିସି, ତ ହେଥିଲାଗି ବହୁତ ଖାଲି ଅଛେ ମାର୍କେଟ। କୁଆଡ଼େ ଯେନେ ସୁରସୁ ପକାବାର୍ ଜାଗା ନି ଥାଇ ପୁରା, ହେନ୍ତା ଜାଗାରେ ଆଜି ଏତେ ଖାଲି ତ ଚକ୍କର୍ ଆଏବା ନା। ତାପରେ ଦେଖ, ମା ମାନେ କିନ୍ଦ୍ରି କିନ୍ଦ୍ରି ଘିନି ପକାସନ୍ ଯାଣା ଯାଣା ଘିନବାର୍ କଥା। ଆଉ ମୁଇଁ ବାବୁ ଲାଗି ପ୍ୟାଣ୍ଟ ଦୁଇଟା କିଣି ପକାସି ଆଉ ଦୁକାନରୁ ମିକ୍ସଚର୍ କେଜେ ଧରିକିନା ଘରକେ ପଲେଇ ଆଏସି। ଦେନ୍ ସକାଲୁ ମୁଇଁ ଉଠିକରି ଗାଧି ଫାଧି ଦେସି ଆର୍ ମନ୍ଦିର୍ ଯିବାର୍ ଥିସି। ତାପରେ ଦେଖସି ଯେ ଇନ ଲସି ପାଏନ୍ ଦଉଥିସନ୍। Thank you, ଯେନ୍ ଯେନ୍ ମାନେ ବି ଏତେ ହେଲ୍ପ କରୁଛନ୍ ଲୁକର୍, ଇନ ରାସ୍ତାରେ ଯେନ୍ ମାନେ ଯାଉଛନ୍, କାମ୍ ଧାମ୍ ଯେନ୍ ମାନେ କରୁଛନ୍, ହେ ପାଏନ୍ ଟିକେ ପିଇକରି କେତେ ଶାନ୍ତି ଲାଗୁଥିବା। ତାପରେ ଦେଖ, ମୁଇଁ ପହଞ୍ଚି ଯାଏସି ମନ୍ଦିର୍କେ, ଆଉ ମନ୍ଦିର୍କେ ଗଲା ପରେ ଟିକେ ସବୁଆଡ଼େ ବୁଲି ବୁଲି ପୂଜା କରିଦେସି। ଦେନ୍ ମୁଇଁ ଟିକେ ୱେଟ୍ କରସି ଇନ, ଆଜ୍ଞା ଯେହେତୁ ପୂଜା କରୁଥିସନ୍ ଆଉ ଜଣେକଟେ। ତାପରେ ମୋର୍ ପୂଜା ବି କରିଦେସନ୍, ଆଉ ତାପରେ ମୁଇଁ ଇଟା ମୁଡ଼ିଆ ମୁଡ଼ି ମାରିକରି ଦକ୍ଷିଣା ଦେଇଦେସି ଆଉ ଘରକେ ପଲେଇ ଆଏସି। ଆଉ ଘରକେ ଆସ୍ଲେ ମୁଇଁ ବନେଇଥିସି ଖିରି ଆଉ ପାର୍ଲେଜି ବିସ୍କୁଟ୍ ଗୁଟେ ଗୁଟେ। ଏଇଟା ଛୁଆମାନଙ୍କୁ ଡାକି ଆନ୍ସି ଆଉ ଦେଇଦେସି, ଆଉ ଖିରି ଦେଇକିନା ବାଲ୍ ଭୋଗ୍ ଦେଇଦେସି। ତ ରହେନି, ଟାଟା, ବାଏ ବାଏ, ଜୟ ମା ସମଲେଇ, ହର୍ ହର୍ ମହା।